ଆମେ ରେଡ଼ି ହଉଛୁଁ, ଆପଣମାନେ ଦେଖିପାରୁଥିବେ, କଜଲ ଲଗଉଛନ୍ ଆଖିନେ। ଇ ରେଡ଼ି ସାରିଲାନି। ଏ, ମୋର୍ ଆଡ଼େ ଦେଖାନୁ। ଆପଣମାନେ ଟିକେ ଅପେକ୍ଷା କରୁଥ, ହରବର। ଦେଖ, ଏଇଟା ମୋର୍ ଡାଲାରେ ଡାଲିକ୍ସ। ଟିକା ଲଗାମି ଇଟା। ଲଗା ଯେନ୍ଟା। ଟିକଲି ଗୁଟେ ଲଗେଇ ସଡୁ, ଏନ୍ତା ଲଗେଇ। ଟିକଲି ଗୁଟେ ଲଗେଇ ହେସି। ଅଡୁ ବଡୁ ସଡୁ। ଟିକଲି ଗୁଟେ ଆନ ରେ। ଆରେ ମିତା। ଟିକଲି ମାନେ ତାକୁ ଫାଇନାଲି ଆମେ ରେଡ଼ି ହେଇସାରନୁ ନା। ମେହେନ୍ଦିର ଫୁଲୁକା ଫୁଲୁକା ଗାଲା। ଏଟା ଟିକେ ଲାଜ ଲାଗୁଛି, ମତେ ଲାଜ ଲାଗୁଛି। ଫାଇନାଲି ଆମେ ରେଡ଼ି ହେଇସାରନୁ ନା, ଆପଣମାନେ ଦେଖ, ଖରା ହଉଛେ। ଦେଖ। ଆରୁ ଇ ରେଡ଼ି ହେଇସାରନୁ। ଆର୍ ଆମେ ଦୁଇ ଲୋକ୍ କେନ୍ତା ଦିଶୁଛୁଁ ଯେ କମେଣ୍ଟ କରିକି ଜଣାବେ। ତମକୁ ଟିକେ ଲାଜ ଲାଗୁନି? ଆଜି କଥା ଗୁଟେ ମନେ ପଡ଼ଲା, କହେବାକେ ବେଶୀ ଇଚ୍ଛା ଲାଗୁଛେ। ଆରୁ ଏସରା ହସବାର କଥା ଗୁଟେ, ପୁରା ଆମର୍ କୀର୍ତ୍ତନ ପାର୍ଟି ସବୁ ହସି ପକାଲେ। ବଲାଙ୍ଗୀର ନାଚି ଯାଇଥିନୁ କି ଆମେ ବଲାଙ୍ଗୀର ଆଡ଼ର କଥା ଟିକେ ନାଇଁ ଜାନୁ ତ, ବଲାଙ୍ଗୀର ନାଚି ଯାଇଥିନୁ। ଆରୁ ମୁଇଁ ଭାତ ଖାଇଲା ବେଲେ ପାତଲ ଖଟା ଗୁଟେ ଦିଅ ବୋଲା କି, ପତାଲି ବୋଲା କି, ମୁଇଁ ଏନେ କେନ୍ତା ଅଟକି ଯାଏ, ପୁରା ଷ୍ଟାଚୁ ପୁରା ଅଟକି ଯାଏ। ପତାଲି ବୋଇଲେ କାଣା, ପତାଲି ବୋଇଲେ କାଣା, ମୁଇଁ ତିନି ଚାରି ଲୋକ୍କେ ପଚରାନି। ସେନୁ ଆନି ନା ବେଟି ନାଇଁ ଦେଲେ, ଇଟା ପତାଲି କହେସନ୍ କେଁ ବୋଲା କେ, ହଏ, ଆମର୍ ଆଡ଼େ ପତାଲି କହେସନ୍ ବୋଲା କେ, ତମର୍ ଆଡ଼େ କାଣା କହେସନ୍? ଆମର୍ ଆଡ଼େ ପାତଲ ଘଟା କହେସନ୍ ବୋଇନି ମୁଇଁ। ଦେଖଲା ବେଲେ ପତାଲି ବୋଲେ, ସେନୁ ଜାନ୍ନି ଯେ ମୁଇଁ ବି ଆଇନି ଆର୍ ଆମର୍ ଗାଁ ଲୋକ୍କେ ତିନି ତିନିଟା ଲୋକ୍କେ ଚିଡ଼ାନି। ପତାଲି ଗୁଟେ ଆନି ଦିଅ, କନଫ୍ୟୁଜ୍ ହେଇଛନ୍ ସବୁ ଲୋକ୍। ଗୁଟେ ଗୁଟେ କଥା ନାଇଁ ଜାନ୍ବାର୍ ତ, ଆଉ ଗୁଟେ ଗୁଟେ କଥା ଜାନ୍। ଆନିଛେ ଆମ କାକି ଘରନୁ, ଆରେ ଭିଡ଼ିଓ ବନା। ଆମେ ବି ତ ବିହା ହେଲା ବେଲେ ଏନ୍ତା ନାଇଁ ବିହା। ଭଲ୍ ଦିଶୁଛି। ପଛ୍ କର ତ, ପଛ୍ କର। କିଏ ଗୋଟେ ଫୋନ୍ କଲାନ, କାଟିଦେବି। କେନ୍ଟା? କାଟ। ଯାଇଥିଲେ ବି ତୁମର ପାସ୍କେ ଆନ୍ସକି ଚିଟାନି। ବେଡ଼ା, ବେଡ଼ା।